ଜୟ ମା ସମଲେଇ। ମୋର୍ ନୂଆ ବ୍ଲଗ୍କେ ସବକେ ସ୍ୱାଗତ। ଆଉ ଆଜ୍ ଦିନ ବି ହେନ୍ତା, ଆଜ୍ ଟିକେ ସକାଲୁ ଉଠଲି। ସକାଲୁ ଏଥିଲାଗି ଉଠିଗଲି ଯେ ସକାଲୁ ସକାଲୁ ଦେବୀ ଜଣେ ଫୋନ୍ କରଲେ, ଉଠେଇଦେଲେ ବେଲେ ଉଠିଗଲି। ଆଉ ଉଠଲି, ତାର୍ ପରେ ଫେରି ଶୋଇ ପଡ଼ଲି, ଆଉ ଫେରି ଉଠଲି। ତାର୍ ପରେ ପାଏନ୍ ପୁନା ଟିକେ ଦେଲି ଆମର୍ ମର୍ଚିନେ, ହେତ୍କି ନ କାମ୍। ଆଉ ଫେରି ଏଖେନ୍ ମୋବାଇଲ୍ ତ, ମୋବାଇଲ୍ ଯେତ୍କି ୟୁଜ୍ କରସି ତ ହେତ୍କି ଅଲଗା କାମ୍ କରଲେ ତ କେତେ ଉନ୍ନତି ହେଇଯିତାନ। ସକାଲୁ ତ କେବେ ଉଠେନି, ବେଲେ ଯେନ୍ ଦିନ ସକାଲୁ ଉଠିଗଲେ ମୋର୍ ମା ଖାଲି ଗୁଟେ ଜିନିଷ୍ ପଚରାବା, "ବାବୁ, ଆଜକେ କାହିଁ ଯିବୁ?" ଆଉ ଜଲ୍ଦି ନି ଉଠଲେ ବି ଗାଲି କରୁଥିସି। ଏଖେନ୍ ତ ଟାଇମ୍ ହେଇଗଲାନ 1, ବେଲେ ଯିସି ଗାଧେଇ ଗୁଧା କରି ଆସ୍ବି, ତାର୍ ପରେ ଫେର୍ ଭେଟ୍ ହଉଛେଁ। ମୁଇଁ ଗାଧେଇ ଖାଇକରି ଆସିକରି ମସ୍ତ ଶୁଇଥିଲି, ହେଲେ ଇ ଚୋର୍ ବାବୁ ଆମର୍ ପଲେଇ ଆଇଛେ ହଷ୍ଟେଲ୍ ନୁ, ଏଥିରେ ପଲେଇ ଆଇବା। ତ ଦେଖିବ କଣ, ମୁଇଁ ପଲେଇ ଆଇଛେଁ ବୁଲିକି। ପଲେଇ ଆଇଛେ, ଛୁଟି ନି ମାଗି ଆଉ ମାଷ୍ଟର କେ, ହଷ୍ଟେଲ୍ ନୁ ଲୁକିକରି। ଲୁକି ଲୁକି ପଲେଇ ଆଉଛେ। ସରକାରୀ ସ୍କୁଲ ବୋଲିକରି ସିନା କିଛି ନି। ପଇସା ଦିଆ ତାହେଲେ ପିଟାନ୍ଟେ ଦେତେ ଯେ ହମକେ ଡାକି ପକାତେ ଗାର୍ଡିଆନ ଯେ। ସରକାରୀ ସ୍କୁଲ ନା। ମୋର୍ ଭାଇ ତ ଲୁକିକରି ପଲେଇ ଆଇଛେ। ଲୁକିକରି ବେଲେ କାଣା? ପରୀକ୍ଷା ହେଲା, ପରୀକ୍ଷା ସରଲା, ଏଖେନ୍ ଦିନ ଗୁଟା ତ କିଛି କରବାର୍ ନି ଥାଇ, ଆଉ ପାଖେ ବି ଅଛେ ବେଲେ ହେଥିଲାଗି ପଲେଇ ଆସ୍ଲା। ଫିର୍ ଏଖେନ୍ ପଲାବା ବେଲେ ଖରାପ୍ କାମ୍ ତ କିଛି ନି କରବାର୍ ହେନ୍ତା ଯେ, ଆଉ କହିକରି ଆସ୍ବାର୍ କଥା ଯେ ନି କହି, ଛାଡ଼ ତାର୍ କଥା। ଆଉ ଭାତ୍ ଖାଉଛେ ଏଖେନ୍, ଭାତ୍ ଖାଇସାରଲେ ହେନୁ ପଲାବା। ଆଉ ମୁଇଁ ହେନୁ କାମ୍ କରବି। ଆଜକା ପାଲୁ ଯୁଡ଼େ କାଟବାର୍ ଅଛେ ତ। ଏଖେନ୍ ପଲେଇ ଆସ୍ଲା ବେଲେ ମୋର୍ ମା ଭାତ୍ ଦଉଛେ। ଆଉ ଇ ଗଲା ହେଲେ ଏଠାନୁ ଆମେ ପାଲୁ ପୁଲା କାଟ୍ମୁ, ଆଉ ଫିର୍ କାମ୍ ଯୁଡ଼େ ଅଛେ, କାମ୍ଟେ କର୍ମୁ। ଭାଗ୍ବୁ ଆଉ ନି ଆସ୍ବୁ। ଖରା ଛୁଟି ହେଲେ ନି ଆଇବା କାଁ? ଖରା ଛୁଟି ଆଘନୁ ନି ଆସ୍ବୁ ବୋଲଛେଁ, ସୋଚ୍। କାଁ କରି? ହୋଲି ତ ଖେଲି ନା। ହୋଲି ଛୁଟି କେନେ ଛାଡ଼ସନ୍ ଯେ? ମାଷ୍ଟର, ଲୁକିକରି ଆସ୍ବୁ କେଁ ଫିରି? ହଁ, ମୁଇଁ ନି ଯାଏ ଆଉ ଡାକି ତୋକେ। ଏଖେନ୍ ପାଲୁ ଯୁଡ଼େ ଦରକାର୍ ପଡ଼ଲା ବେଲେ ମୁଇଁ ପଲେଇ ଆଇଛେଁ ପାଲୁ ଯୁଡ଼େ କାଟିକେ। ଆର୍ ଦେଖ, ବଢ଼ିଆ ବଢ଼ିଆ ଧରିକିରି ପଲେଇ ଆଇଛେଁ ପାଲୁ କାଟିକେ। ହେଟା ଯେନ୍ ଯୁଡ଼େ କାଟିଛେଁ ହେଟା ଗଦେଇଛେଁ। ଆଉ ଏଟା ଗଛଟେ, ଏନୁ ଏଖେନ୍ ପାଲୁ କାଟ୍ବି। ତ ଦେଖୁଁ କେତେ କାଟୁଛେଁ ଆଉ କେନ୍ତା ଯାଉଛେଁ ଯେ କେତେବେଲେ। ଆର୍ ଦେଖ ଏଟା, ଆର୍ ଦେଖ ଏଟା ଏତ୍କି ପାଲୁ। ଆଉ ଗୋଡ଼ଗିରା ପେଣ୍ଟଟା ମଇଲା, ହାତ୍‌ରା ବି ମଇଲା ହେଇଗଲା। ଏଟା ପହେଲା ଘରକେ ଘିଚି ଘିଚି ନେସି ତ। ଗୁଟେ ଚାରିଟା କରିବୁ, କାଟିଦେବୁ ଏତ୍କି ଦୂର। ଆଗକେ ଆଗରୁ କାଟ, ଆଗାଡ଼ୁ। ହଁ, ଗାଡ଼ି ହେବା ହେତେ ମୋଟାଟା? ହଁ, ଏତ୍କି ଦୂର। ହଁ। ହାତେ ତ। ହେନ୍ତା କଲୁ ହେବା ନି ପାରେ, ଚୁଟେ ଏଥି ହେବା। ହେଁ? ଚୁଟେ ଏଥି ହେବା, କଷେଇକିରି ମାରતો କେନି। ହଁ। ଚାର୍ ଖଣ୍ଡ କରବୁ। ଇଟା ଯେତ୍କି ଅଛେ, କାଟି କୁଟା କରି ସବୁ ଗଦେଇ ଦେଇଛେଁ। ଇଟା ନେଇକରି ଏକେନ୍ ହେନେ ଯେନ୍ କାଣା ଜଗଉଛୁଁ ଯେ ତାର୍ ଭାଉଁରେ ଦେଇକି ପଡ଼ବା। ଟିକେ କାଟ୍ଲି ତ ଥକି ଗଲି ମୁଇଁ, ଆଉ ଆହୁରି ବି କାମ୍ କରବାର୍ ଅଛେ। ତ କାଁ କରବି ଆଉ, କରିକେ ତ ପଡ଼ବା, କେଁ କାମ୍ଟା କରସିଁ ପହେଲା। ଘରର୍ କାମ୍ ଯେତ୍କି ଥିଲା ସବୁ ସରିଯାଇଛେ, ତ ଏଖେନ୍ ଟିକେ ରେଡ଼ି ହେଇଯାଉଁ ନା। ମୁଇଁ ପଲେଇ ଆସ୍ଲି ରେଡ଼ି ହେଇକିରି। ବାଲ୍ଟା ତ ଏନ୍ତା କରି ସେଟିଂ ହେଇଯିବା ଲେକିନ୍ ଲାଗୁଛେ। ହେଲା, ବାଲ୍ ତ ସେଟ୍ ହେଲା। ଓକେ, ବାଲ୍ ତ ସେଟ୍ ହେଲା। ତ ଏଖେନ୍ ଯିସି ବୁଲିକେ। କାଁ କରବି କହ, ଟାଇମ୍ ହେଇଗଲାନ ନା। ତ ଏଖେନ୍ ଯିବି ବୁଲବି, ଆଉ କାଣା, ବହୁତ ମଜା କରବି। ବେଲ୍ ବୁଡ଼ିଆ ଟାଇମ୍ଟା ହିଁ ମୋର୍ ଲାଗି ଏନ୍ତା ଏ। ଆଉ ଇଟା ଦେଖ, ବୁତାମଟା ଆଏଜ୍ କେନ ଛିଡ଼ିଗଲା, ଆଘନୁ ଥିଲା, ବୁତାମଟା ଏନେ ଛିଡ଼ିଗଲା। ଆଉ ଖେଜୁର୍ କାଟି ଯାଇଥିଲି, ଖେଜୁର୍ ଯେନ୍ କାଟୁଥିଲି ଯେ ଡାଲ୍ ଗିରା, ବା ଇଠାନେ, ଇନେ, ଆଦେ ଇନେ ନ ଖାଲି ହଙ୍ଗି ହଉଥିଲା, ହେଲା, ଇନେ ନ ଖାଲି ହଙ୍ଗି ହଉଥିଲା। ଆଏଜ୍ ଖାଲି ଛିଡ଼ବାର୍ ଥିଲା କେଁ କହ ତ? କେତେ ଚିଉଁଛେ ଯେ କେନ୍ ଚଟ୍ ଚଟ୍ କରୁଛେ। ତ ଚିଉଁ ତ ଥିବା ହେଟା ଛାଡ଼। ତ ଏଖେନ୍ ଯିସି ବୁଲିକେ ଆଉ ମଜା କରିବି ପୁରା ଏକ ନମ୍ବର। ଇଟା, ଇଠାନେ ପିଲାମାନେ ଇଟା ଆଉ ଇଟା କ୍ରିକେଟ୍ ଖେଲବାର୍ ଲାଗି ପଲେଇ ଆସଲେ ନ, କ୍ରିକେଟ୍ ଖେଲବେ। ମୁଇଁ ତ ନି ଖେଲେ କ୍ରିକେଟ୍, ବେଲେ ମୁଇଁ ଯିସି ବୁଲିକେ।